ହ୍ୟାଲୋ ସାଙ୍ଗମାନେ, ଆସ ଦେଖମା ଆମର ଆଜି ରନ୍ଧାବଢ଼ାରେ କାଣା ହେଇଛେ ଯେ। ଭାତ୍, ଭାଜି ଶାଗ୍, ପ୍ରାୟ ସଭେ ଖେଇ ସାରଲେନ, ଖାଲି ଜଣେ ଦି ଜଣ ଲୋକ୍ ବାକି ଅଛନ୍। ବେଗନ ଭର୍ତ୍ତା, ଜହ୍ନି ଆଉ ବଡ଼ିର ସନ୍ତୁଲା। ମିକ୍ସ ତରକାରୀ। ଦାଏଲ୍। ସାଲାଡ୍। ରନ୍ଧାବଢ଼ା ସରଲା ପରେ ସବୁ ଇଟା ଆମେ ବୁନବାର୍ ଲାଗି ମୁଗଫୁଲି ଛଡ଼ାବାନେ ବ୍ୟସ୍ତ ଥିନୁ। ଆର୍ ହେତ୍କି ବେଲକେ ଆମର୍ ଇ ମୂଷା ଦାରୁ ଆସ୍ଲା। ଯେବେଠାନ ଖରା ଛୁଟି ହେଇଛେ, ଦିନ୍କେ ଚାର୍ଟା ପାଞ୍ଚଟା ମୂଷାକେ ଧରି କରି ଘରକେ ଆନୁଛେ। ଆର୍ ତାକେ ଯେନ୍ 5-10 ଟଙ୍କା କେଟା କିଣି କୁଣା କରି ଖାଇବୁ ବୋଲିକିନା ଦେଲେ ହେ ପଇସା ନା 10 ଟଙ୍କିଆ ଅମୁଲ ବକରି ଘିନୁଛେ ଆର୍ ଇ ମୂଷାମାନକେ ଖୁଅଉଛେ। ଆର୍ ଅଭିକେ ଜିନିଷ୍ ମାନେ ଭୋକ୍ ଲାଗୁଥିଲା ଯେ ଶୁଖଲା ଭାତ୍ କିରେ ଅଟକେଇ ଦେଉଥିଲା। ଭିଡିଓଟା ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରିଦେବେ।